ସମସ୍ତଙ୍କୁ ନମସ୍କାର। ଆଉ ଗୁଟେ ସୁନ୍ଦର ଭିଡିଓକେ ସମସ୍ତଙ୍କୁ ସ୍ୱାଗତ। ଆଉ ଆଜି ଆମେ ବେଲଖଣ୍ଡି ମନ୍ଦିର ଆଉ ରାକ୍ଷୀ ବାନ୍ଧି ଯିବାର କିଛି ନୂଆ ବ୍ଲଗ ଆଗକେ ଆମେ ଦେଖମା। ଆମର୍ ସାଙ୍ଗେ ଏଇଟା ମୋର୍ ଚାବରି ଶାଲୀ ମାନେ ବି ଦୁଇଟା ଯାଉଛନ୍। ଆଉ ଆମେ ଯେହେତୁ ମନ୍ଦିରକେ ଯାଉଛୁଁ, ବହୁତ ଖୁସ୍ ହଉଛନ୍, କାଁ ହେଲା ଯେ। ଏଇଟା ମୋର୍ ମ୍ୟାଡ଼ାମ୍ ପଛେ ବସିକରି କାଁ ହେଲେ ବହୁତ ଖୁସ୍ ହଉଛନ୍ ଆଉ ଭିଡିଓ ନେଇ ଇଏ କରୁଛନ୍। ବର୍ତ୍ତମାନ ଆମେ ବେଲଖଣ୍ଡି ଧୁବଲେଶ୍ୱର ବା ଶିବ ମନ୍ଦିରକେ ପହଞ୍ଚି ଗନୁ, ଯେନ୍ଟା କି ଆପଣଙ୍କୁ ଭବାନୀପାଟଣାରୁ ପଡ଼ିଯିବା 67 କିଲୋମିଟର। ଆଉ ଏଇଟା ବଲାଙ୍ଗୀର ଆଉ ମାନେ କଳାହାଣ୍ଡିର ବର୍ଡରର ମଝିରେ ରହୁଛି ଏ ମନ୍ଦିରଟା। ଆଉ ଏଇଟା 1200 ଶତାବ୍ଦୀରେ ଏ ମନ୍ଦିରଟା ତିଆରି ହେଇଥିଲା ରଜାମାନଙ୍କର ଦ୍ୱାରା। ବହୁତ ପୁରାତନ ମନ୍ଦିରଟା। ଆପଣମାନେ ଯଦି ମନ୍ଦିରକେ ଆସିବେ, ତାର ବହୁତ ମାନେ ଗୋଟେ ସୁନ୍ଦର ଅନୁଭବ ହେବା ଆଉ ବହୁତ ସୁନ୍ଦର। ଗାଡ଼ିଟା ଥୁଇଦେନୁ ଆଉ ଆମେ ଭାବନୁ କି ଚାଲିତିଲ୍ ଯିମୁ ମନ୍ଦିର, ମାନେ ସବୁଆଡ଼େ ଟିକେ ବୁଲମୁ। ଆଉ ମନ୍ଦିର ସବୁଆଡ଼େ ବୁଲଲାକେ ଦେଖମୁ ଯେ ବହୁତ କ୍ରାଉଡ୍ ଲୋକ୍ ଭିଡ଼ ଅଛନ୍, ଯେନ୍ଟା କି ମାନେ ବହୁତ ବହୁତ ଦୂରୁ ଆସିଛନ୍। ଆଉ ଏତେ ଧାଡ଼ି ଲାଇନ୍ ଲାଗିଛନ୍ ଯେ ମାନେ ଯେନ୍ଟା କି ମାନେ ଲାଇନ୍ ଲାଗବେ ବେଲେ ସନ୍ଧ୍ୟା ପାଇଯିବା, ସେଥିର୍ଲାଗି ଆମେ ଆଉ ଦର୍ଶନ ନି କରିପାରିନୁ। ଦେଖୁନ୍ କେନ୍ତା ଲାଇନ୍ ଲଗେଇଛନ୍, ଯେନ୍ଟା କି ଲାଇନ୍ ଥିଲା 1 କିଲୋମିଟର ନି ହେଲେ ବି ଥିବା ଲାଇନ୍। ଇନେ ପାରାୟଣ ବି ହଉଛେ, ଆମେ ପାରାୟଣ ବି ଟିକେ ଦେଖନୁ। ଆଉ ବର୍ତ୍ତମାନ ଆମେ ମନ୍ଦିର ଗୁଟେ ନଦୀ ଗୁଟେ ଅଛେ, ସେ ନଦୀ ଆଡ଼େ ଟିକେ ଯିମୁ, ଲୋକ୍ ବାକ୍ ସେନେ ବି ବହୁତ ଭିଡ଼ ହଉଛନ୍। ତାପରେ ଆମେ ରାକ୍ଷୀ ବାନ୍ଧମୁ। ଦେଖୁନ୍, ମନ୍ଦିର ପାଖେ ଗୁଟେ ନଦୀଟେ ଅଛେ, ତେଲ୍ ନଦୀ ଯାଇଛେ ଏଇଟା। ଆଉ ଏ ନଦୀ ଆଡ଼େ ବହୁତ ଲୋକ୍ ଆଇସଛନ୍। ଆଉ ଏଇଟା ପିଟ୍ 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 ଏଇଟା ଡେଗି ଦେଲେ ଟିକେ ଟିକେ ମୋର୍ ଶାଲୀ ମାନେ। ଆଉ ପାଏନ୍କେ ଡେଗି ଦେଲେ, ମୁଇଁ ଡେଗି ନି ପାରନି, ମୋର୍ ବୁଟ୍ ବୁଟା ସବୁ ଭିଜି ଗଲା। ତାପରେ ଆମେ ସେନୁ ଘରକେ ପଲେଇ ଆସ୍ନୁ। ଆଉ ମୋର୍ ଭଉଣୀ ଯେହେତୁ ୱେଟ୍ କରିଥିଲା, ଆମକୁ ଆସୁ ଆସୁ ନି ହେଲେ ବି 3 ବାଜି ଯାଇଥିଲା। ଆମେ 3 ବଜେ ମୁଇଁ ରାକ୍ଷୀ ବାନ୍ଧି ଯାଇଥିନି ଆଉ ଗିଫ୍ଟ ଗୁଟେ ଦେନି। ବହୁତ କଷ୍ଟ ହେଇକିନି, ମନେ ପଇସା ପତର୍ ନାଇଁ ଥାଇ। ଆଉ ଆଗକେ ଯଦି ଆପଣମାନେ ଏନ୍ତା ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିବେ ଆଉ ଲାଇକ୍ କରିବେ ଆଉ କମେଣ୍ଟ ଗୁଟେ ମଧ୍ୟ କରିବେ। ନମସ୍କାର।